ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ମର୍ଣ୍ଣିଂରେ, ମାନେ ଫ୍ରେଶ ଫ୍ରେଶ ମର୍ଣ୍ଣିଂରେ ଆପଣମାନଙ୍କୁ ଢେର ସାରା ସ୍ୱାଗତ। ପଞ୍ଚୁକ ଚାଲିଛେ, ତ ସବୁଦିନ ଯାଉଛେଁ ମୁଇଁ ମନ୍ଦିର, ସବୁଦିନ ଠାକୁର ଦର୍ଶନ କରିକିନି ଭୋଲେ ବାବାଙ୍କୁ, ରାଧାକୃଷ୍ଣଙ୍କୁ ଦର୍ଶନ କରିକିନି ଆସୁଛେଁ। ବାକି ଆଜି ଟିକେ ଟାଇମ୍ ହେଇଗଲାନ, 7:15 ହେଇଗଲାନ, ଆଉ ନାଇଁ ଯିବାର ତା ଏବେ ଯାଏଁ। ତ ଏବେ ମନ୍ଦିର ଯିବି। ଯାଅ, କହିଦେବ। ମନ୍ଦିର ଯିବା। ହଏ, ସବୁଦିନ ତ ଯାଉଛେ। ଏଇନେ ସିନା ମୁଇଁ ଚଉରା ପୂଜା କରି କରି ସେମାନେ ତାକରଟା ନି ସଜ ହବାର ତା ବିପତ୍ତି ସେମାନେ। ତ ସାହୁ ବାବୁ ଆଜି ବହୁତ ଡେରି କରିଛନ୍, ମୁଇଁ ପୁରା ଟିକେ ଟେନସନ୍ ବି ହେଇଗଲି ନା। କାର୍ତ୍ତିକ ମାସ ଦିନ କାହାକେ ନା ହୁରିଆ ବୋଲଛେ, ବାକି କାଁ କରବ, ଟେନସନ୍ ତ ହେଇଗଲି ନା। ଆଉ କେତେବେଳେ ଜଗିଛେ ଜାଣିଛ? 6:30ନୁ ଜଗିଛେ। ସେ ମର୍ଣ୍ଣିଂ ୱାକ୍ରୁ ଆସିଲେ, ଗାଧଲେ, ଆଉ କାଁ କରୁଛନ୍ ଯେ କେଜାନେ, ହନୁମାନ ଚାଳିଶା ଟିକେ ପଢ଼ଲେ ଆଉ ଇଆଡ଼େ ସିଆଡ଼େ ଟହଲୁଛନ୍। ତ ଚାଲ, ଖଟା ମିଠାରେ ଆଜି ଆମର ବ୍ଲଗଟା ଷ୍ଟାର୍ଟ ହେଇଛେ। ତ ଆପଣମାନଙ୍କୁ ଆଜି ବ୍ଲଗରେ ବହୁତ ବହୁତ ଢେର ସାରା ସ୍ୱାଗତ ସାଙ୍ଗମାନେ। ଆଉ ଏଇଟା ଯେହେତୁ ପୁରାଣ ପଢ଼ା ଚାଲିଛେ, ତ ଆମର ଏଇନା ପୁରା ଘୁମକି ଯାଉଛେ ପୁରାଣ, ସମସ୍ତଙ୍କ ଘରେ ପୁରାଣ ପଢୁଛୁ। ତ ଆମ ଘରେ ବି ହେନ୍ତା ପଢୁଛୁ, ସମସ୍ତଙ୍କର ଘରେ ପଢୁଛୁ। ବାକି ଆମ ଘରେ ଏଥର ମାଇକ୍ ନି ଲଗା ହେଇ, ସବୁଥର ମାଇକ୍ ଲଗା ହେସି। ଆଉ ଏଇଟା ସବୁ ମାନେ ଘରେ ପୂଜା କଲି ମୁଇଁ, ଠାକୁର ପୂଜା ଦେଖେଇ ଦେସି। ହେଁ, ଚଉରା ପୂଜା ତ ଛାଡ଼, 4 ବଜାନୁ କରିଦେଇଥିଲି ନା। ତାପରେ ଘରେ ପୂଜା କଲି, ଦୀପ ଜଳୁଛେ ତା ବି, ଦେଖ ଟିକେ ଟିକେ, ବହୁତ ସାରା ଘିଅ ଦେଇଥିଲି, ତ ସେଥିଲାଗି ଜଳୁଛେ ତା ବି। ଆଉ ବଡ଼ ଦୀପଟା ମୁଇଁ ନେଇ ଯାଇଛେଁ ଚଉରାକେ, ତ ସେନେ ଦଉଛେଁ, ତ ଇନେ ଛୋଟ ଦୀପଟା ଦଉଛେଁ, ଚଉରାନେ ଗୁଟେ ଦଉଛେଁ। ତ ଠାକୁର ପୂଜା କରିଦେଲି, ଦେଖ କେଡ଼େ ସୁନ୍ଦର କରି ସବୁ ଘରର ପୂଜା କରିଦେଇଛେଁ। ତାପରେ ଯାଇକରି ଚଉରାନେ, ଆମର ଇ ଘରର ଚଉରାନେ ମୁଇଁ ଯେନ୍ଟା କରିଛେଁ, ସେ ଚଉରାନେ ଆଗ ପୂଜା କଲି, ତାପରେ ଠାକୁର ପୂଜା କଲି। ଆମେ ଯେନେ ପୁରାଣ ବସେଇଛୁ, ସେ ଚଉରାନେ ଯାଇକରି ପୂଜା ପୂଜି କରି କରି ଭୋଗ ଭୁଗା ରଖିଦେଇକିନା ଆସଛେଁ ବେଲେ ପୂଜାରୀ ନନା ଆଜି ପଲେଇ ବି ଆସବେ କି ନି, ଡେରି ହେଲା ନା, ତ ସେଥିଲାଗି। ଆଉ ମୁଇଁ ଯଦି ମନ୍ଦିର ଯାଇଥିବି, ପଲେଇ ଆସବେ ବେଲେ ମୋର ଭୋଗ ନାଇଁ ଲାଗଲେ ମତେ ଭଲ୍ ନାଇଁ ଲାଗେ। ତ ସେଥିଲାଗି ଦୀପ ଧୂପ ସେନେ ଜଲେଇଲି, ଫୁଲ ପାଣି ଦେଇକରି ଭୋଗ ଭୁଗା ଦେଇକରି ରଖିକରି ଆସିଛେଁ। ଆଉ ପୂଜା ସାମଗ୍ରୀ ବି ରେଡି କରିସାରିଛେଁ, ଦେଖିପାରୁଥିବ ସବୁ ମନ୍ଦିର ଯିବାଟା। ଆଜି ହେନ୍ତା ବି ମୁଇଁ ଟିକେ ଡେରି ନ ଉଠଲି ଜାନଲ। ଆଜି, ଅଲଗା ଦିନ 4 ବଜାକେ 15-20 ମିନିଟ୍ ଥିସି ଆର୍ ଉଠି ଯାଏସି। ଆଜି 4:10 ଆଡ଼େ ଉଠଲି, ତାପରେ ଗାଧି ଗଲି ଆଉ ସାଙ୍ଗେ ସାଙ୍ଗେ ଚଉରା ପୂଜା କରିଦେଲି। ଗାଧବାଟା କାର୍ତ୍ତିକ ମାସରେ କାଣା କହ, ଦୁଆର ଟିକେ ଝାଡୁ କରିଦେଲି ଆଉ ଗାଧି ପଲାଲି। ଆସିକି ଚଉରା ପୂଜା କଲି, ତାପରେ ଘର ଝାଡୁ କଲି ସବୁଆଡ଼େ, ତାପରେ ଠାକୁର ପୂଜା କଲି। ତ ଏତେ ସବୁ କରି କରି ମୋର୍ କାମ ସିନା ସରିଗଲା, ସେ ନାଇଁ ଆସବା। ସବୁବେଲେ ଏନ୍ତା ସୁସ୍ତା ହଉଥିସନ୍, ତ ସେଥିଲାଗି ମତେ ଟେନସନ୍ ଲାଗ୍ସି। ତ କେତେବେଲେ ଆସବେ, ଫେର୍ ମୁଇଁ ଚଉରା ପୂଜା କରି ନାଇଁ ପାରେ। ପୂଜାରୀ ନନା ଆସଲେ ପୂଜା ଟିକେ ନାଇଁ ରହବ ବୋଲେ ଭଲ୍ ନାଇଁ ଲାଗେ। ଆଜି ଗଲେ ବି ମନ୍ଦିର ନ ହରବର ହରବର କରି ପୂଜା କରି କରି ଆଇବି ନା। ଫୋନ୍‌କେ ଜାନିଛ ଘରେ ଛାଡ଼ିଛନ୍, ଦୋକାନକେ ଡାକି ଯାଇଥିଲି ମୁଇଁ। ଲୋକ୍ ଥିବେ ନା, ଏବେ ଡେରି ହେଲା ନା, ଲୋକ୍ ନାଇଁ ଥିବେ। ଲୋକ୍ ଥିବେ ଯେ ନାଇଁ ଆସବା। ନାଇଁ ବି ଜାନା, ମତେ ଟେନସନ୍ ଲାଗୁଛି। କାଁ କରୁଛନ୍ ଗୋ? କାଁ କରୁଛନ୍? କିନ୍ଦ୍ରି ବୁଲୁଛନ୍ ଆରୁ? କେତେବେଲୁ କିନ୍ଦ୍ରୁଛନ୍ ବୁଆ ଆଜି? ଜେରକ୍ସ କରୁଛନ୍ ପରେ ଦେଖୁଛ ଭଗବାନ। ତ ଚାଲ ଫ୍ରେଣ୍ଡସ୍ ମାନେ, ସବୁଦିନ ମୁଇଁ କଣ୍ଟିନ୍ୟୁ ଡେଲି ବ୍ଲଗ ମାନେ ସୁଟ୍ ନାଇଁ କରି ପାରୁଥି। ଆଜି ଭାବିଛେ କି ଡେଲି ମାନେ ଯାହା ବି ଆଜି କରବି ସବୁ ସୁଟ୍ କରି କରି ଆପଣମାନଙ୍କର ସାଙ୍ଗେ ସେୟାର କରିବି। ପଞ୍ଚୁକର ସବୁ ଭିଡ଼ିଓ ତ ସେୟାର କରୁଛେ ଆପଣମାନଙ୍କର ସାଙ୍ଗେ, ଆଉ ଦେଖିବେ ଇ ଭିଡ଼ିଓ ବି। ହଁ, ବସି ବସି ଥକି ଗଲି ନା ଲୋ ମା, ସର୍ଟ ଗୁଟେ ବନାସି। ସୋ ଫ୍ରେଣ୍ଡସ୍, କିଛି ସମୟ ବାଦ ଆପଣମାନଙ୍କର ସାଙ୍ଗେ ଫିର୍ ସେ ଜୁଡ଼ିଛେ। ତ ଏବେ ଆସିକରି ମାନେ ମନ୍ଦିରରୁ ଯେନ୍ତା ଆସଲି, ଆମର ଗୋସେଇ ଆଜ୍ଞା ଆସିଥିଲେ ନା, ଆଉ ପୂଜାଟା ଆରମ୍ଭ କରିଥିଲେ ନା ବଳ ତ ଚଉରାରେ। ତାପରେ ମୋର୍ ପୂଜାଟା ଲାଗି ରଖିଥିଲେ, ଦୌଡ଼ି ଦୌଡ଼ି କରି ଚଉରାକେ ଗଲି, ଆଉ ସେ ପାଖେ ଅଛେ। ତ ତାପରେ ସେନେ ଜଏନ୍ ହେଲି, ପୂଜା ପୂଜି କଲି, ଆସଲି। ତାପରେ ଭାତ ଡାଲି ଏଇଟା ଦେଖିପାରୁଥିବ ରାନ୍ଧି ସାରିଲି ନା, ଏଇଟା ଭାତ ଗାଳିଛେ, ଡାଲି କରିଛେ, ଆଉ ଏଟା ଝୁନଗା ଆଲୁର ଭଜା କରିଛେ, ବସେଇଛେ ବଲ ତ, ଦେଖିପାରୁଥିବ ନା, ହେବା ତା ହେବା ନା କିଛି ଟାଇମ୍ ଭିତରେ। ଆଉ ଟିଫିନ୍ କାଣା କଲି ବେଲେ, ଟିଫିନ୍ ଆଜି କରିଥିଲି ଗୁଲଗୁଲା, ପଶ୍ଚିମ ଓଡ଼ିଶା ପ୍ରସିଦ୍ଧ ଗୁଲଗୁଲା। ମୁଇଁ ଯେନ୍ଟା ଏବେ ଖାଉଛେ, ପାଣି ବି ଆସଲା ନା, ସପ୍ଲାଏ ପାଣି ଆମେ ପିଇସୁଁ। ତ ପାଣି ପୁଣା ଭରି କରି ଡେଲି ପାଣି ଭରୁଛେଁ, ଡେଲି ମାନେ ଫ୍ରେଶ୍ ପାଣି ହିଁ ପିଉଛୁଁ, ବାସିଟା ନାଇଁ ପିଇବାର, ଯେହେତୁ କାର୍ତ୍ତିକ ମାସ ଏବେ ପଞ୍ଚୁକ ଚାଲିଛେ, ତ ସେଥିଲାଗି। ଆଉ ପଞ୍ଚୁକ ହଉ କି ନାଇଁ ହଉ, କାର୍ତ୍ତିକ ମାସ ସାରା ଆମେ ଜବର ପାଣି ସେବେ ଏକା ପିଉଛେଁ। ଆଉ କାଣା କହେମି, ଖାଇ ଖାଇ ଆପଣଙ୍କ ସାଙ୍ଗେ ଟିକେ କଥା ହଉଛେଁ। କାଁ ଥିଲା କି ମୁଇଁ ଜଲ୍ଦି ରାନ୍ଧୁଛେଁ, ସେଟା ଆପଣଙ୍କୁ କହେମି। ହେଲେ କିଛି ସମୟ ଆମେ ଖାଇ ଖାଇ ସାରସି ଆଉ କହେମି। କିଏ କିଏ ଖାଇବା ଖାନା ଆଙ୍କର। ଆଗର ପାର୍ଟି ନାଇଁ ଦେଇଦେମି। ତ ଚାଲ, ଟିକେ ପରେ କହୁଛେ ହେଲା, କାଏଁଥି ଲାଗି ଜଲ୍ଦି ଜଲ୍ଦି ରାନ୍ଧୁଛେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆପଣଙ୍କୁ କହେମି ବୋଲିଥିଲି ନା, କି କାଁ ଯେ ଜଲ୍ଦି ଜଲ୍ଦି ଆଜି ମୁଇଁ ରନ୍ଧା ରନ୍ଧି କରିଛେ ବୋଲିକରି। ତ ମୋର ଝୁନଗା ଭଜା ବି ଏବେ ହେଇଗଲା, ତାପରେ ମୁଇଁ ବନ୍ଦ କଲି ଆଉ ଇଟା ଆସିଛେ। ତ ଯେହେତୁ ବନ୍ଦ କଲି ଆର୍ ଆସିଛେ, ଆଉ ଏବେ 10 ବାଜଲା ନା, ପୁରା କରେକ୍ଟ 10 ହେଇଛେ। ତ ସାହୁ ବାବୁ କହିଲେ କି 11 ବଜେ କେସିଙ୍ଗା ଯିମା, ତମେ ରନ୍ଧା ରନ୍ଧି କରିସାରିଥିବ ନା ବୋଲିକରି। ତ ପହଲା କାଣା କଲି, ସକାଳୁ ଉଠିକରି ସେଟା ପହଲା କହେସି ହେଲା। ତ ପହଲା ତ ଉଠଲି, ଆଜି ବହୁତ ମାନେ ଟିକେ 9:45 ଆଡ଼େ ଉଠଲି, ଝଚକିକିନା ଉଠଲି। ମୋର ଆଲାରାମ କେତେବେଳେ ସାହୁ ବାବୁ ବନ୍ଦ କରିଦେଇଛନ୍ ଯେ ଆଜି ମାନେ ଉଠଲି କି ହୁର୍ଲି। ମୋର ଆଲାରାମ କାଁଜେ ବନ୍ଦ କରିଦେଲ ବୋଲିକରି। କାର୍ତ୍ତିକ ମାସ ପରା ଦିନ କାଁ କରବ, ରାଗ ଲାଗ୍ସି। ମୁଇଁ 4 ବାଜେ ବେଲେ 15-20 ମିନିଟ୍ ଥିସି, ଆଉ ଆଲାରାମ ଦେଇଥିସି। ତ ଉଠବ, ମୁହଁ ମୁହାଁ ଧୋଇବ, ତାପରେ ଟିକେ ଆକ୍ଟିଭ ନାଇଁ ଲାଗେ, 5-10 ମିନିଟ୍ ପରେ ଆକ୍ଟିଭ ଲାଗ୍ସି। ତ ସମସ୍ତଙ୍କୁ ସେନ୍ତା ଲାଗ୍ସି, ତ ସେଥିଲାଗି 5-10 ମିନିଟ୍ ଟିକେ ହେଲା ପରେ କାମ କରି ହେସି। ତ ସେଥିଲାଗି ମୁଇଁ ପୁରା 4:10କେ ଯେହେତୁ ଉଠଲି, ଉଠଲା ବେଲେ ମୋର୍ ଶାଶୁ ମା ଆଜି ଉଠି ସାରିଥିଲେ ନା, ନହେଲେ ମୋର୍ କାମ ସରିକରି ମୁଇଁ ଗାଧି ସାରିଲେ ଉଠସନ୍, ଜାନଲ, 4:30 ଆଡ଼କେ। ବାକି ଆଜି ସେ ଆଗ ଉଠି ସାରିଥିଲେ ନା, ତ ମୁଇଁ ଆର୍ ଚିଡ଼ଚିଡ଼ି ଗଲି, ବୋଇଲେ ମୁଇଁ ଏକା ନାଇଁ ଉଠବାର୍ ବୋଲିକରି। ଆଉ ନାନୀ ଗାଧି ବି ଯାଇ ସାରିଥିଲେ ନା ବନ୍ଧକି, ଜାନଲ, ମୁଇଁ ଉଠଲା ବେଲେ। ତ କାମ କାଣା କାଣା କଲି ଆଜି ସେଟା କହେସି ହେଲା। ଭିଡ଼ିଓ କରି ନି ପାରବାର୍ ନା କାମର ଚକ୍କରରେ ମୁଇଁ, ଆଉ ଭିଡ଼ିଓ କରବି ବେଲେ କାମ ନାଇଁ ହୁଏ, କାମ ଜଲ୍ଦି ନାଇଁ ହୁଏ। ତ ସେଥିଲାଗି ପହଲା ତ ଉଠଲି, ଦୁଆର ପୁରା ସବୁଆଡ଼େ ଝାଡ଼ୁ କରିଦେଲି। କାଲିଠାରୁ ମୁଇଁ ଗୋବର ଢାଲି କରି ରଖିଥିସି ନା, ଯେନ୍ଟା କି ଲିପି କରବ ତ ଝାଡ଼ୁରେ, ତ ଢାଲି ଢୁଲା କରି ରେଡ଼ି କରି କରି ରଖିଥିସି ନା। ସକାଲେ ଉଠି କରି ଝୁଟି ଲେଖବାର୍ ଥିସି ମତେ। ତ ସବୁଦିନ ମୁଇଁ ରାତିନେ ଏଇଟା ଗୋବର ଢାଲୁଛେ, ଡେଲି ଗୋବର ରଖିଛେ, ଟିକେ ପକେଇ ଦଉଛେ, ପାଣି ଟିକେ ପକେଇ ଦଉଛେ, ବତୁରି ଗଲେ ଢାଲି ଦଉଛେ। ସବୁଦିନ ଗୋବର ଢାଲୁଛେ ରାତିରେ। ତ ଉଠଲେ ମତେ କିଛି କାମ ହେତେ ନାଇଁ ପଡ଼ବାର୍। ବାସନ ବି ମାଜି ଦଉଛେ ରାତିରେ, ପୂଜା ବାସନ ବି ରାତିରେ ମାଜି ଦଉଛେ। ଖାଲି ଉଠୁଛେ, ପହଲା ତ ଦୁଆର ଝାଡ଼ୁ କରୁଛେ, ଫୁଲ୍ ତୁଲୁଛେ, ଫୁଲ୍ ତୁଲି କରି ଆନି କରି ପଛେ ଘର୍ ଝାଡ଼ୁ କରିଦଉଛେ। ଘର୍ ଝାଡ଼ୁ କରି ସାରିଲା ପରେ ଗ୍ୟାସ୍ ଫ୍ୟାସ୍ ସବୁ ପୋଛି ପୁଛା କରି ଝାଡ଼ୁ କରୁଛେ ବୋଲେ। ତ ଆଜି ତ ପୋଛି ବି ଥିଲି ନା, ଭାଗ୍ୟ ଭଲ୍, ନହେଲେ ଆଉ ଟିକେ ଡେରି ହେଇଥିତା। ଆଉ ତାରପରେ ଝାଡ଼ୁ ଝୁଡ଼ା କରି କରି ଯାଇକରି ଗାଧିକିନା ପଲେଇ ଆଉଛେ। ସେଟା ବି ମୁଣ୍ଡ ମୁଣ୍ଡା କିଛି ନାଇଁ ଧୋଇବାର, ଖାଲି ରୁକେଇ କରି ପଲେଇ ଆଉଛେ। ଆସଲା ପରେ ପୂଜା ପାଠ ଯାହା କରୁଛେ, ଚଉରା ପୂଜା, ଘରର ପୂଜା। ତ ଫ୍ରେଣ୍ଡସ୍ ମାନେ, ଚାଲୁ ଆମେ କେସିଙ୍ଗା ସାମାନ ଘିନି। ଆମେ ଯାଉଛୁ କେସିଙ୍ଗା ପୂଜା ସାମାନ ଘିନି। କାଲକେ ଅଛେ କେଦାର ବ୍ରତ, ତ ସେଥିଲାଗି। ଘରେ କହି ଭାବୁଥିଲି, ବାକି ଟାଇମ୍ ନାଇଁ ମିଲଲା ଯେ କହି ନାଇଁ ପାରଲି। କାଲି କେଦାର ବ୍ରତ ଅଛେ, ତ ତାର୍ ଲାଗି ସାମାନ ବି ଘିନିବାକୁ ପଡ଼ବା। ଆର୍ ଆମର ସାଙ୍ଗକୁ ତମେ ବି ଚାଲ ବେଲେ, ବ୍ୟାଙ୍କରେ ବି କିଛି କାମ ଅଛେ, ତ ସେଥିଲାଗି ବ୍ୟାଙ୍କକେ ବି ଯିମା, ଆରୁ ସାମାନ ଟିକେ ଘିନିକିନା ପଲେଇ ଆସ୍ମା। ତ ଚାଲୁ ଆମେ ପୂଜା ସାମାନ କିନି, ମାନେ କେଦାର ବ୍ରତ ପୂଜାର ସପିଂ କରି। ତ ଇଥର ନା ପୂଜାଟା ମାନେ ସମସ୍ତେ କହୁଥିଲେ କି ପୂର୍ଣ୍ଣିମା ଦିନ ପଡ଼ବା, ପୂର୍ଣ୍ଣିମା ଦିନ ପଡ଼ବା, ବାକି ଯେନ୍ ଦିନ ପଡ଼ବାଟା ସେଦିନ ହିଁ ପଡ଼ଲା। ପୂଜା ଆମର କେଦାର ବ୍ରତ ପୂଜାଟା ହଉଛେ ଶିବ ଚତୁର୍ଦ୍ଦଶୀ ଦିନ ହିଁ ପଡ଼ସି, ଆଉ କେନ୍ କେନ୍ ଥର ପୂର୍ଣ୍ଣିମା ଦିନ ପଡ଼ସି, ବୋଇଲେ କାର୍ତ୍ତିକ ପୂର୍ଣ୍ଣିମା ଦିନ ବୋଲେ ତ। ବାକି ସ୍ପେସିଆଲି ଫର୍ ଶିବ ଚତୁର୍ଦ୍ଦଶୀରେ କେଦାର ବ୍ରତ ପୂଜାଟା ହେସି। ତ ଏଇଟା ମୁଇଁ ସାମାନ କିଣିବା ଲାଗି ଯାଉଥିଲି ତାର ପୂର୍ବ ଦିନ, ବୋଇଲେ ନେକ୍ସଟ ଡେ ଫିର୍ କାମ କରବାକେ ଥିବା, ଗୁରୁବାର ଦିନ ପୂଜା ଅଛେ, ଫିର୍ ନେକ୍ସଟ ଡେ ଶୁକ୍ରବାର ଦିନ କାର୍ତ୍ତିକ ପୂର୍ଣ୍ଣିମା ଅଛେ। ଆଉ ତ ଏଇଟା ଆମେ ଯାଉଥିଲୁ, ଦେଖିପାରୁଥିବେ ବହୁତ ସ୍ପିଡିଲି ମୁଇଁ ଭିଡ଼ିଓକେ ଦେଇ ଦେଇଛେଁ, ବୋଇଲେ ନେ ସେକେ ଭିଡ଼ିଓଟା ଲଙ୍ଗ ହେଇଯାଏସି କିନି, ତ ସେଥିଲାଗି। ତ ମୁଇଁ କରସି କେଦାର ବ୍ରତ, ଯେନ୍ଟା କି କହେସନ୍ କେଦାର ଗୌରୀ ବ୍ରତ। ତ ସେ ମାନେ ବହୁତ ଛୋଟ ବେଲୁ କରସି, ଏନ୍ତା କି 15-17 ବର୍ଷ ହେଇଥିଲା ମତେ, ଆଉ ସେ ଟାଇମରୁ କରସି ମୁଇଁ। ତ ଏବେ ମୁଇଁ ବାହା ହେଲା ପରେ ଏନେ କଲି, ତ ଏନେ ମୋର୍ ବଡ଼ ଯା ଯେ କି ନାନୀ, ତ ସେ ବି ଦେଖିଲେ, ଆଉ ନାଇଁ ରେ ମୁଇଁ ବି କରବି, ମତେ ବି ଭଲ୍ ଲାଗୁଛେ, ଖୁସି ଲାଗୁଛେ ବୋଇଲେ, ଆଉ ସେ ବି ଇଟା ବ୍ରତ କରୁଛନ୍ ବୋଲେ ତ ଗଲା ବର୍ଷରୁ। ଗଲା ବର୍ଷରୁ କେଁ, ତାର୍ ଆଗର୍ ବର୍ଷରୁ, ଯେନ୍ ଥର ମୋର୍ ବାହାଘର ବର୍ଷ, ମାନେ ବାହାଘର ହେଲା, ତ ସେ ବର୍ଷ ହୁଏ ଏକା ସେ କରିଥିଲେ ବୋଲେ ତ, ଏନ୍ତା କାର୍ତ୍ତିକ ମାସ ଯେତେବେଲେ ପଡ଼ଲା। ତ ଏଇଟା ତ ଆମର ଦୁଇଟା ପଡ଼ିଛେ ବୋଲେ ତ, ଏଇଟା 3 ନମ୍ବର କାର୍ତ୍ତିକ ମାସ ପଡ଼ିଛେ ବାହାଘର ପରେ। ତ ସେ ସେତ୍କି ବେଲେ ଏକା କରିଥିଲେ। ତ ଏଇଟା ମୁଇଁ ଯାଉଥିଲି କେସିଙ୍ଗା, ତ କହିଲେ କି ମତେ ତୁଇ ସାମାନ ମାନେ ଆନିଦେବୁ ନା ରେ ବୋଲିକରି। ତ ଏଇନା ଦେଖିପାରୁଥିବେ ରାସ୍ତାରେ ଏଇଟା ଆସଲା ବେଲେ ଆମର କେସିଙ୍ଗାର ଗୋଟେ ରାସ୍ତା। ଏବେ ବଢ଼ିଆ ଜିନିଷଟା ଆପଣମାନେ ଦେଖିବେ ଫ୍ରେଣ୍ଡସ୍ ମାନେ। ଏବେ ମୋର୍ ଜୀବନ, ଯିଏ କି ମୋର୍ ସାଇ ବାବା, ତାକର୍ ମନ୍ଦିର ଆସବା, ତ ସେଥିର୍ଲାଗି ମୁଇଁ ଭିଡ଼ିଓକେ ଟିକେ ସ୍ଲୋ କରିଦେଇଛେ। ମୁଇଁ ଯେବେ ବି କେସିଙ୍ଗା ଯାଏସି, ତାଙ୍କର୍ ମନ୍ଦିର ଦର୍ଶନ କରାସି। ଓମ୍ ସାଇରାମ। ତ ଦେଖିଲେ ଆମର କେସିଙ୍ଗାରେ କେତେ ସୁନ୍ଦର ତାଙ୍କର ମନ୍ଦିର ଅଛେ, ଆଉ ଏଇଟା ଗୋଟେ ଶିବ ମନ୍ଦିର ସାୟଦ, ଆଉ ଗୋଟେ ଜଗନ୍ନାଥ ମନ୍ଦିର ମିଶିକରି ଅଛେ ବୋଲ ତ। ତ ଏନ୍ତା କରି ଟିକେ ଜଷ୍ଟ ଭିଡ଼ିଓ ସୁଟ୍ କରିଥିଲି, ଆଉ ଇଟା ସେଟା ଟିକେ ଟିକେ ସୁଟ୍ କଲା ବେଲକେ ନା, ହେନ୍ତା ବି ଭିଡ଼ିଓକେ ସ୍ପିଡ୍ କରି କରି 19 ମିନିଟ୍ ହେଇଯାଇଛେ, 51 ସେକେଣ୍ଡ, 20 ମିନିଟ୍ ବୋଲ ନା। ତ ବହୁତ ବହୁତ ଖୁସି ଲାଗ୍ସି। ଆଉ ଆଜି ନା ଏଇଟା କେସିଙ୍ଗାରେ, ଏଇଟା କହିଲି ନା ବୁଧବାର ଦିନର ଭିଡିଓ ବୋଲିକରି, ପୂର୍ଣ୍ଣିମା ପୂର୍ବ ଦିନର ଭିଡିଓ, ଡେଟ୍ ଏକ୍ଜାକ୍ଟ ମନେ ନି ନା, ତ ସେଦିନର ଭିଡିଓ। ଆଉ ଏଇଟା ନା ସବୁ ମାନେ ସମସ୍ତେ ବହୁତ ଆଡ଼େ କରସନ୍ କେଦାର ବ୍ରତ, ଯେନ୍ଟା କି କେଦାର ଗୌରୀ ବ୍ରତ ବି ବଲସନ୍, ପୂର୍ଣ୍ଣି ବ୍ରତ ବି ବଲସନ୍। ନେକ୍ସଟ ଟାଇମ୍ ଦୁଇ ଥର କହିଦେଲି। ଆପଣମାନେ କରସନ୍ କି ନି କହନ୍ ତ? ଯେନ୍ ଯେନ୍ ମାନେ କରସନ୍ ନିଶ୍ଚୟ ମତେ କମେଣ୍ଟ କରି କରି କହେବେ। ତ ଇନେ କାଣା ହେସି ନା 21 ପ୍ରକାରର ଫଳ, 21 ପ୍ରକାରର ଫୁଲ, 21ଟା ପିଠା, ଆଉ ସବୁର କ୍ୱାଣ୍ଟିଟି ହଉଛେ 21 21ଟା ନିଆଯାଇସି। 21 ପ୍ରକାରର ଫୁଲ, ସବୁ କିଛି 21। 21ଟା ଅଁଳା, 21ଟା ପାନପତ୍ର, 21ଟା ବରପତ୍ର, 21ଟା ବର ଫଳ, ଓହଳ, ଏ ସବୁ କିଛି ନିଆଯାଇସି। ଯେନ୍ତି ନେକ୍ସଟ ଭିଡିଓ ଆପଣମାନେ ନେକ୍ସଟ ବ୍ଲଗରେ ଦେଖିବେ, ଯେନ୍ଟା କି ମୁଇଁ କେଦାର ବ୍ରତର ବ୍ଲଗଟା ଆନବି ନେକ୍ସଟ ବ୍ଲଗରେ। ତ ଏଇଟା ହଉଛେ କେଦାର ବ୍ରତ ଲାଗି ସପିଂର ବ୍ଲଗ ଆନିଛେ। ତ ଇନେ ଦେଖିପାରୁଥିବେ ବହୁତ ପ୍ରକାରର ଯେନ୍ଟା କି ଥିଲା ଇନେ, କମଲା ଥିଲା, ସେଓ ଥିଲା, ନଡ଼ିଆ ଥିଲା, କଦଲୀ ଥିଲା, କରମଙ୍ଗା ଥିଲା, ଅଙ୍ଗୁର ଥିଲା, ତାର ସଙ୍ଗେ ଯେନ୍ ସାନ୍ତରା ଥିଲା, ଆଉ ଏଇଟା ଗୋଟେ କାଁ ନାରେଙ୍ଗ ଥିଲା, କନ୍ଦା ଥିଲା, ସବୁ ପ୍ରକାରର ଜିନିଷ ଥିଲା ଏନେ ବହୁତ। କଟିକୁଏଲ, ବନସୋଲା, ଏନ୍ତା କରି ବହୁତ କହେସନ୍। ଆଉ ହଡା, ବାହାଡା, ଏ ସବୁ ଜିନିଷ ମିଶେଇ କରି ସବୁ ଯେନ୍ତା କରି 21 ପ୍ରକାର ହେବା ବୋଲେ। ତ ଖଜୁରୀ ଥିଲା, ମୁଇଁ ମନେ ପକେଇ ପକେଇ ଆପଣମାନଙ୍କୁ କହୁଛେ, ଜାମ୍ ଥିଲା ଇନେ, ସବୁ କିଛି ଜିନିଷ ଥିଲା। ଆଉ ଏଇଟା ଥିଲା ମୋର କେଦାର ବ୍ରତ ଥିଲା, ଯେନ୍ଟା କି ଗ୍ରୀନ, ରେଡ୍, ହ୍ୱାଇଟ୍ ଆଉ ୟେଲୋ କଲର ଥିଲା। ବାକି ମତେ କେନ୍ କଲର ବି ଭଲ ନାଇଁ ଲାଗେ, ମତେ ୟେଲୋ କଲର ଏକା ବହୁତ ଭଲ ଲାଗ୍ସି। ରେଡ୍ ଆଉ ୟେଲୋ କରସନ୍ ଅଧିକାଂଶ କେଦାର ବ୍ରତ, ବାକି ମୁଇଁ ୟେଲୋ କଲର ପିନ୍ଧସି ବୋଲେ ତ ସୁଦଶା ବ୍ରତ ଭଳିଆ ଦେଖା ବି ଯାଏସି। ଆଉ ବ୍ରତ ଗୋଟେ ୟେଲୋ କଲର ଗୋଟେ ଶୁଦ୍ଧତା, ମାନେ ଗୋଟେ ଶୁଦ୍ଧତା ଆନସି, ଗୋଟେ ଭଲ ଲାଗ୍ସି ୟେଲୋ କଲର। ତ ସେଥିଲାଗି ମୁଇଁ ୟେଲୋ କଲର ଆନସି। ରେଡ୍ କଲରଟା ନେସି ପିନ୍ଧିଥିବ ବୋଲେ 2-4 ଦିନ ଗଲେ ସେଟା ଫେଡେଡ୍ ଦେଖାଯାଏସି, ତ ସେଥିଲାଗି ମୁଇଁ ରେଡ୍ କଲରକେ ନି ଆନି। ତ ନାନୀ ଯେନ୍ତା କହିଥିଲେ ମୋର୍ ଲାଗି ଏଇଟା ଆମେ ସେଟ୍ ନେମୁ ବୋଲେ ତ, ଫଲମୂଲର ସେଟ୍, ମାନେ 21 ପ୍ରକାରର ଫଲ ନେମୁ, 21ଟା ଅଁଳା ନେମୁ, ଆଉ ଏଇଟା ବ୍ରତ ନେମୁ ଦୁଇ ଲୋକର୍ ଲାଗି। ତ ନାନୀ କହିଥିଲେ କି ତୋର୍ ଲାଗି ଗୁଟେ ସେଟ୍ ଆନବୁ ବୋଲେ ମୋର୍ ଲାଗି ଗୁଟେ ସେଟ୍ ଆନିଦେବୁ ବୋଲେ ହଁ କଲି। ଆଉ ଦୁଇ ଲୋକର୍ ଲାଗି ଦୁଇ ସେଟ୍ ହେଟା କାଢ଼ି ଦଉଛନ୍ ସେ ଭାଇନା। ଆଉ ସେ ଟାଇମ୍ରେ ମୁଇଁ ଏଇଟା ବ୍ରତ କାଢୁଛେଁ ଦୁଇ ଲୋକର୍ ଲାଗି ଚାରିଟା ବୋଲେ ତ। ବ୍ରତରେ ବି ନା 21ଟା ଗଣ୍ଠି ପଡ଼ିଥିସି, ତ ଇ ପୂଜା ଟିକେ ସ୍ପେଶାଲ ଲାଗ୍ସି। ସାବିତ୍ରୀ ବ୍ରତରେ ବି ଆହୁରି ସ୍ପେଶାଲ, ବହୁତ ଭଲ ଲାଗ୍ସି, ଖୁସି ଲାଗ୍ସି। ଆଉ ଫୁଲ ଯୋଗାଡ଼ କରବାଟା ତ ନେ କହନା, ବହୁତ ଖୁସି ଲାଗ୍ସି। ଆଉ ଇନେ ଦେଖ, ମୁଇଁ ଏଇଟା କହିଲି କି ଅଁଳା ଯେନ୍ଟା କି ଥାପସନ୍ କି ନି, ମାନେ ପୁଞ୍ଜି ପାରି କରି ଚଉଲ୍ ଦି କରି, ଶିବ ଶମ୍ଭୁଙ୍କ ସାମ୍ନାରେ, ଯେନ୍ଟା କି ଆପଣମାନେ ନେକ୍ସଟ ବ୍ଲଗରେ ଦେଖିବେ, ଏବେଠାରୁ ନା କହେନା। ତ ସେଥିଲାଗି ସେନେ ସେନେ ଅଁଳା ନେଇଥି, ତ ମୁଇଁ କହିଲି କି ଅଁଳାଟା ଏକ୍ସଟ୍ରା ଦେଇଦିଅ 21ଟା ବୋଲିକରି। ସେ 21ଟା ଅଁଳାକେ 30 ଟଙ୍କା ନେଇଥିଲେ, ଜାନଲ। ଆଉ ପୂଜା ସେଟ୍ ଯେନ୍ଟା କି ଫଳମୂଳର ସେଟ୍, ସେଟା ଗଲା ଥର 120 ନେଇଥିଲେ, ବାକି ଇଥର 140 ଟଙ୍କା ନେଲେ। ତ ହେନ୍ତା ହେଇକିନା ରେଟ୍ ବଢୁଛେ ଥରେ ଥରେ କରି। ଆର୍ କାଁ କରବ, ଗୁଟେ ଗୁଟେ ବର୍ଷକେ ଗୁଟେ ଗୁଟେ ଥର ରେଟ୍ ବଢୁଛେ। ତ ଇନେ ଆମେ ଘିଅ ଗୁଟେ ଆନବାର୍ ଲାଗି ଯାଇଥିଲୁ, ସେନେ ବି ଦେଖବ ଆମର ଇନେ ସେ ଘିଅଟାକେ 120 ନଉଛନ୍, ସେନେ 150 ନଉଛନ୍। ତ ସେ ଦେଖଲେ ଆଉ ଇଟା ଅଲଗା ଘିଅ ବେଲେ, ଆରୁ 150 ନଉଛନ୍ ବେଲେ ଆଉ ସାହୁ ବାବୁ ନାଇଁ ଆନି, ଆଉ ଅଲଗା କିଛି କିଛି ଜିନିଷ୍ ଆନନୁ ବୋଲେ ତ, ପୂଜା ଦୁକାନ ହେ। ତ ହେନ୍ତା ବି ମୋର୍ ଘିଅ ଥିଲା। ତାପରେ ଆମର୍ ଗାଁ ଦୁକାନ, ଯେନ୍ଟା କି ଆମର୍ ଗାଁରେ, ସେନେ କିନଲା ବେଲକେ 120ରେ ମିଲଲା, ଜାନଲ। ତ ଏନେ ଡଙ୍ଗା ମାନେ, ଫୁଲ୍ ମାନେ ସବୁ କିଛି ଥିଲା। ମୁଇଁ ଯେନ୍ଟା କି ଟିକେ ଟିକେ ଭିଡିଓ କରିଦେଇଛେଁ। ତ ଇନେ କର୍ପୂର କାଣା କାଣା ସବୁ ଆନଲି ବୋଲେ ତ। ଆଉ ଏଇଟା ଗୋଟେ ଫଲମୂଲ ଦୁକାନ ଥିଲା, ଯେନେ କି ମାନେ ଆମେ ଖାଲି କଦଲୀ ନେବାର୍ ଲାଗି ଯାଇଥିଲୁ। ତ କଥା ବୋଧେ ସେ ଟିକେ ହେଇଛନ୍, ସେଟା ଆପଣମାନେ ଶୁନବେ। ତାଙ୍କର ବିହେଭ୍ ଟିକେ ମତେ ନା ବିଲକୁଲ ଭଲ ନାଇଁ ଲାଗେ। ତାକୁ ଆମେ ପଚରାଲୁ ଯେ ସେଓ କେତେ ଗଲା କି, ସେ କହିଲେ କି 160। ବେଲେ ମୁଇଁ 160 ବେଲି ବେଲେ ଆମର ମାନେ ହେନେ 120, 130 ଭବାନୀପାଟଣାରେ। ତ ମତେ ନା କେସିଙ୍ଗାରେ ଟିକେ ଅଧିକା ଲାଗ୍ସି ଫଲ୍ ଫ୍ରୁଟ୍ର ରେଟ୍। ମାତ୍ର କେସିଙ୍ଗା ଦେଖ ପାଖେ କିନି, ମାନେ ଇଏ ନୁ ଆସବ ବେଲେ, ବାହାରୁ ଯଦି କିଛି ଆସବ ବେଲେ କେସିଙ୍ଗା ପାଖେ, ବାକି କାଣା ଯେ କେସିଙ୍ଗାରେ ରେଟ୍। ତ ସେ କହିଲେ, ହଁ, 160 ବେଶୀ ହେଇଯାଉଛେ। ଆରେ ଜଣେ ବିଜନେସ୍ କରବ ତ ତମେ ମାନେ ନିଜର କଷ୍ଟମର ସାଙ୍ଗେ ଟିକେ ଭଲ୍ ବିହେଭ୍ ଦେବ ବେଲେ ସିନା ଲୋକ୍ ନେବେ ନା। ତ ମୁଇଁ ଦେଖୁଥିଲି ଯେ ତାକର ପାଖେ ଏତେ ଭିଡ଼ ନାଇଁ ହଉଥି। ବାକି ଆମେ ନେକ୍ସଟ ଗୁଟେ ଜାଗାରେ ଘିନମୁ ଯେ ଦେଖବ ସେନେ ଇନେ 160 ବଏଲେ ସେ ସେଓକେ, ଆଉ ଆମେ ଯେନେ ଘିନମୁ ସେ ସେମ୍ ହିଁ ସେଓ, ମାତ୍ର ସେନେ 120 ସେ ନିଜେ କହିଥିଲେ ହେଲା। ସେ ନିଜେ ଇ ଦୁକାନେ ଦେଖ ଲୋକ ବି ଅଛନ୍, ଆଉ ସେ ଦୁକାନେ ଲୋକ ବି ନାଥି, କେହି କିଣବାର୍ ବି ନାଇଁ। ବାକି କଦଳୀ ଟିକେ ଭଲଟା ଥିଲା ଯେ କିଣିଥିଲୁ, ହେଟା ଗୋଟେ ଡର୍ଜନ ଆଣିଥିଲୁ ବୋଲ ତ। ଆଉ ଇନେ ସେଓ କିଣମୁ, ଯେନ୍ଟା କି 120 ଗଲା ଦେଖଲ ବେଲି ମୁଇଁ 40 ଟଙ୍କା ଆମର ଘାଟା ହେଇଯାଇଥିଲା ଯଦି ଆମେ ହେନେ କିଣିଥିତୁ ବେଲେ ବେଲି। ଫିର୍ ଅଧା କେଜି ଆନମା ନା କେନେ, ସବୁ ଜାଗାନେ ସମାନ ଥିବା ଭାବୁଥିଲି ମୁଇଁ ସେନେ ବୋଲ ତ। ତାପରେ ଇନେ ଦେଖଲା ବେଲେ 120 ବେଲେ ମୁଇଁ ହଁ ଖୁସି ଗଲି। ଆଉ ସେଓ ଏଇଟା ବାଛୁଥିଲେ ସାହୁ ବାବୁ, ମୁଇଁ କହିଲି 1 କେଜି ନେମା, ପୂଜା ସାଙ୍ଗେ ସାଙ୍ଗେ ଖାନା ପିନାର ବି ହେଇଯିବା ବୋଲିକରି ବୋଲେ ତ। ବାକି ପୂଜାରେ ଆମର ବହୁତ ଫଲ୍ ଫ୍ରୁଟ୍ ସରସି, ଯେହେତୁ ମନ୍ଦିର ବି ଯାଏସୁଁ, ପୁରାଣ ବି ବସା ହେସି, ତ ହେଥିର୍ ଲାଗି ବହୁତ ସରସି ବୋଲେ ତ। ଆଉ ସେଓ ଗୋଟେ ଜିନିଷ ଯେ ରଖଲେ ରହେସି। ରହେସି। ତମେ ଯେତେ ଦିନ ପୂଜା କରବ ବୋଲେ ବି ହେବା। ଆଉ କଦଲୀରେ ନେବ ବୋଲେ ଅଧା କୁଇ କୁଆ କିନା ବେକାର ହେଇଯାଏସି। ତ ସେଥିଲାଗି କଦଲୀକେ ସାହୁ ବାବୁ ଟିକେ ପସନ୍ଦ ନି କରନ୍ ଖୁବ୍ ଆନବାର୍ ଲାଗି। ତ ଆକ୍ଚୁଆଲି ଖରାପ ହେଇଯାଏସି କିନି, କେବେ ଦୁଇଟା, କେବେ ତିନିଟା ଗୋଟେ ଡର୍ଜନ ଆନଲେ ଆମେ ଫିକି ଏକା ଦେସୁଁ। ତ ସେଥିଲାଗି ନି ଆନୁ ବେନୁ। ଆଉ ଏଇଟା ସେଓ ବାଛୁଛନ୍ ସାହୁ ବାବୁ। ତ କେନେ କଥା ହେଇଛେ, କେନେ ଭଏସ ଓଭର ମାନେ ଦଉଛେ, ମୁଇଁ ଜାଣି ନି ପାରବାର୍ ବୋଲେ ତ କେନ୍ କେନ୍ ଜାଗାରେ କଥା ଟିକେ ଟିକେ ବି ହେଇଛେ। ତ ଇନେ ମୁଇଁ ଆଣିଥିଲି କଳା ଅଙ୍ଗୁର ଆଣିଥିଲି ପାଏ, ପୂଜା କରବାର୍ ଲାଗି। ମୋର୍ ହେଇଥିଲା ଫଳମୂଳ ହେନ୍ତା ବି 30 ପ୍ରକାର ଭଳିଆ ହେଇଯାଇଥିଲା, 21 କାଣା ଆଉ କହେମି। ଆଉ ଇ ଯେନ୍ ଗ୍ରୀନ ଅଙ୍ଗୁର ତ ଦେଇଥିଲେ ନା, କଳା ଅଙ୍ଗୁର ଦେଖଲି, କଳା ଅଙ୍ଗୁର ପାଏ ଆନଲି, ସେଓ 1 କେଜି ଆନଲି, ଆଉ ସେନୁ କଦଲୀ 1 ଡର୍ଜନ ଅନା ହେଇଥିଲା ନା, ତ କଦଲୀ ନି ଆନି। ଆଉ ଇ ଭାଇନାଙ୍କର ପାଖେ ଟିକେ କଚାଟା ଥିଲା, ତ ଏମାନଙ୍କର ପାଖେ ଯେହେତୁ କଚାଟା ଥିଲା ଯେ ମୁଇଁ ଆଉ ନି ଆନି ନା। ତ ସେନ୍ତା ଆପଣମାନେ ବି ଯଦି କିଏ ବିଜନେସ୍ କରୁଛ ବୋଲେ ସମସ୍ତେ ନା କଷ୍ଟମର ମାନଙ୍କର ସାଙ୍ଗେ ବଢିଆ ବିହେଭ ଟିକେ ଦବ। ତାଙ୍କର ବିହେଭ ଦେଖିକରି ନା ମୋର ହଜବେଣ୍ଡ ଚାଲ ଚାଲ ଯୋଉ ବୋଇଲେ ଜାନଲ। ତ ହେନ୍ତା ମତେ ବି ବହୁତ ରାଗ ଲାଗ୍ସି। ହେନ୍ତା କେହି ଯଦି ଖରାପ ବିହେଭ କରବା ବୋଲେ, ଯାହା ବି ତମେ କର, ଏବେ ଆମେ ଘରେ ବି ଥିମୁ, କିଏ ଗୋଟେ ଡାକବା କି ବୋଲେ କାଣା ହେଲା ବୋଲି କଥା କହ, କାଣା ହେଲା ବୋଲି ଶାନ୍ତିରେ। ତ ସେ ଗୋଟେ ବେଶୀ ହେଇଗଲା ସେମାନେ। ଆଉ ଯଦି ପାଖେ ପାଖେ ଯଦି ଦୋକାନ ଥିଲା ନା ଦୁଇ ଲୋକଟା ବୋଲେ ମୁଇଁ ଦେଖେଇ ଦେଇଥିତି, ସେ ଗୋଟେ ବେଶୀ ନାଇଁ ହେଇକା ବୋଲିକରି। ଭାଇ କାଁ କରବ, ଦୂରେ ଦୂରେ ଥିଲା ବୋଲିକରି। ମୁଇଁ ତ ଭଲ ହେଲା ବୁଆ, ନି ଆନି ତା କରନୁ ବୋଇଲି। ଆଉ ଏଟା 1 କେଜି ଆନଲୁ, ଆମର 40 ଟଙ୍କାର ବଚତ ହେଇଗଲା। ଆଉ ଆମର ଭବାନୀପାଟଣା ଆକ୍ଚୁଆଲି ଦେଖବ ବୋଲେ ନେ ସେ ମୋର୍ ମା ଘର ଗାନେ ଭଲ୍ ଅଛେ। ସେନେ ଫ୍ରୁଟ୍ସ ମାନେ କମ୍ ରେଟ୍ ଦେଖବ ବୋଲେ ଜାନଲ। ଇଟା ମାନେ 120 ଥିସି ଏପଲ୍ ମାନେ ସିଜନ ଟାଇମରେ, ଆଉ ଯେନ୍ଟା ଅଫ୍ ସିଜନ ଟାଇମରେ ବୋଲ ତ, ଆଉ ସିଜନ ଟାଇମରେ ତ ବହୁତ ଶସ୍ତା ହେସି। ବାକି ଆମର ଇନେ କଦଲୀ ବି ରେଟ୍ ଥିସି, ସେଓ ବି ରେଟ୍ ଥିସି, କମଳା ବି ରେଟ୍ ଥିସି, ସବୁ ଫଲ୍ ଫ୍ରୁଟ୍ ରେଟ୍ ଥିସି କେସିଙ୍ଗାରେ। ବାକି ଆଗ ଆମେ ଯେତେବେଳେ ମାନେ ଝିଅ ଥିଲି, ଭବାନୀପାଟଣାରେ ଥିଲୁ, ଆମେ ଭାବୁଥିଲୁ ଯେ କେସିଙ୍ଗା ଆଡ଼େ ଶସ୍ତା ଥିବା ବୋଲୁ ଜାନଲ, କେସିଙ୍ଗାକେ ଡାଇରେକ୍ଟ ଆସିକିନି ରାୟପୁରରୁ ସାମାନ ମାନେ ବୋଲିକରି। ତ ଏଇଟା ସାହୁ ବାବୁ ଦେଖିପାରୁଥିବେ, ଟମାଟୋ, ଫୁଲକୋବି, ତାଙ୍କର ଫେଭରାଇଟ୍ ଜିନିଷ ଇନେ ଥିଲା ପତ୍ତାକୋବି ଆଉ ସାରୁ, ଏସବୁ ଥିଲା। ତ ଆମେ ଏଇନେ ଟମାଟୋ ଆନଲୁ ଯେ ନାଇଁ, ନାଇଁ, ନାଇଁ ଆନି। ମୁଇଁ କହିଲି କି ଟମାଟୋ ଅଛେ ବୋଇଲି ଯେ ଇଟା ଫୁଲକୋବି ଆନଲୁ। ଆଉ କେନ୍ କେନ୍ ଜାଗାରେ କଥା ବି ହେଇଛେ ବୋଲେ ତ ଆପଣମାନେ ସେଟା ଶୁନବେ ନା। ମୁଇଁ ତ ଜାନି ନି ପାରବାର୍ କେନ୍ ଜାଗାରେ ହେଇଛେ, କେନ୍ ଜାଗାରେ ନାଇଁ। ଆଉ ସେଥିଲାଗି ମୁଇଁ ଭଏସ ଓଭର ହିଁ ଦେଇ ଦଉଛେ। ଆଉ ଯେବେ ଭଏସ ଓଭର ଦଉଛେ, ଏଇଟା ହଉଛେ ବୁଧବାର, ଯେନ୍ଟା କି କାର୍ତ୍ତିକ ମାସର ବ୍ଲଗ ମୁଇଁ ଦଉଛେ, ବାକି ଆସିଗଲା ନା ମାର୍ଗଶିର ମାସ, କାଁ କରବ ଆର୍ କହ, କାମ ଥିଲେ ଏନ୍ତା ହେସି। ତ ଆଜି ହଉଛେ ବୁଧବାର ଦିନ ମାର୍ଗଶିର ମାସରେ ବି ମୁଇଁ ଭଏସ ଓଭର ଦଉଛେ। ବହୁତ ସାରା କାମ ବି କରବାର ଅଛି, ତ ସେଥିଲାଗି ହରବରିରେ ଭଏସ ଓଭର ଦେଇ ଦଉଛେ। ଆଉ ଏଇଟା ଥିଲା କାର୍ତ୍ତିକ ପୂର୍ଣ୍ଣିମା ଲାଗି ଡଙ୍ଗା ସବୁ ଜାଗାରେ ବସିଥିଲା, ସବୁ ଜାଗାରେ। ତ ସାହୁ ବାବୁ କହିଥିଲେ କି ଆମର ଟ୍ରେଡିସନାଲ ନେ ଅଛେ କଦଳୀ ଡଙ୍ଗା ଭସାବାଟା ବୋଲିକରି। ତ ମୁଇଁ କହିଲି ହଁ ହଉ, ବାକି ଆମେ ଏଇ ଡଙ୍ଗା ଗୋଟେ ନେମା, ସୁନ୍ଦର ଦିଶବା ବୋଲିକରି ଭିଡିଓ ଫିଡିଓ ଟିକେ କର୍ମା ବୋଲି। ଆର୍ ମା ତାର କାହିଁ ଭିଡିଓ କରସି। ଚାଲ ଆଗକେ ଆଗକେ ଦେଖବ ନା ନେକ୍ସଟ ବ୍ଲଗ ମାନକେ। ଆମେ ତ 2 ବଜେ ରାତିନୁ ଡଙ୍ଗା ଭସେଇ ଗନୁ। ତ ହେନ୍ତା ଏଇ ଡଙ୍ଗା ଆମେ ଆନିଥିନୁ ତିନିଟା, ମୋର୍ ଲାଗି ଗୁଟେ, ସାହୁ ବାବୁଙ୍କର ଲାଗି ଗୁଟେ, ଆଉ ବାବୁଙ୍କର ଲାଗି ଗୁଟେ। ଗୋଟେ ଡଙ୍ଗାର ପ୍ରାଇସ୍ ଥିଲା 20 ଟଙ୍କା, ବାକି ଆମେ ତିନିଟାକେ 50 ଟଙ୍କା ଦେଇଥିନୁ। ତ ହେନ୍ତା ଫ୍ରେଣ୍ଡସ୍ ମାନେ ଆମର କିଣା ବିକା ହେଇଥିଲା। ଆହୁରି କାଣା କାଣା ସବୁ କିଣିଥିନୁ, ଦହି, କାଣା କାଣା ମାନେ କିଣିଥିନୁ, ମୋର୍ ମନେ ନି ନା ସେଟା, ମାନେ କିଛି ଦିନ ହେଇଗଲା ନା, ତ ସେଥିଲାଗି। କିଛିଟା ଦୁକାନରେ ହଁ ସାହୁ ବାବୁ ତାଙ୍କର ଫଟୋ ଫ୍ରେମ୍ ମାନେ କାଣା କାଣା ମାନେ ଆନିଥିଲେ। ତ କିଛିଟା ଦୁକାନରେ ଭିଡିଓ କରିଥିଲି ମୁଇଁ, ଆଉ କିଛିଟା ଦୁକାନରେ କରି ନି ପାରିଥିଲି। ତ ସେନ୍ତା ହଁ, ଆଉ ଝୁନଗା, ଯେନ୍ଟା କି ଝୁନଗାର ବରା କରସନ୍ ନା କେଦାର ବ୍ରତରେ, ତାର ସ୍ପେଶାଲ ଭୋଗ ହଉଛେ ଝୁନଗା ବରା। ତ ଝୁନଗା ବି କିଣିଥିଲୁ। ଆଉ ଝୁନଗା ଅଡ଼ା ବି ଆମର ଇନେ ହଉଛେ 120 ଟଙ୍କା। ତ ଆପଣମାନଙ୍କର ଆଡ଼େ କେତେ କେତେ ଅଛି ନିଶ୍ଚୟ କହେବେ। ମୁଇଁ ଆପଣମାନେ ଯେହେତୁ ମୋର ଫ୍ୟାମିଲି, ତ ମୁଇଁ ଆପଣମାନଙ୍କୁ ସବୁ କିଛି ଖୋଲା ଖୋଲି କଥା କହିଦେସି। ଆପଣଙ୍କୁ ନିଶ୍ଚୟ ଭଲ ଲାଗୁଥିବ ଆମର ଏନ୍ତା ଖୋଲା ଖୋଲି କଥା ଶୁନବାର୍ ଲାଗି। ଯଦି ଭଲ ଲାଗୁଛେ ବୋଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ। ଆଉ ଯଦି ଭିଡିଓ ଭଲ ଲାଗୁଛେ ବୋଲେ ଭିଡିଓରେ ଲାଇକ୍ ଗୁଟେ କରବାର୍ ଲାଗି କେହି ବି ନାଇଁ ଭୁଲବେ। ଏନ୍ତା ସାଥ ଆଉ ପ୍ୟାର ଆଉ ଭଲ ପାଇବା ମତେ ସବୁବେଲେ ଦଉଥିବେ। ମତେ ସତରେ ବହୁତ ବହୁତ ଖୁସି ଲାଗ୍ସି ଆପଣମାନଙ୍କର ପ୍ୟାରା ପ୍ୟାରା କମେଣ୍ଟ ଆସିଲେ, କମେଣ୍ଟ ପଢ଼ଲେ, ସେଥିଲାଗି ମୁଇଁ ବହୁତ ଖୁସି ହେସି। ତ ସରଲା ଆମର କିଣା ବିକା, ଏବେ ଯିମା ଘରକେ। ତ ଚାଲ ଘରକେ ଯିମା। ଇଟା ଦେଖ, ମୁଇଁ ଡଙ୍ଗା କିଣିଛେ ଆଉ ହାତେ ଧରିଛେ ବୋଲଛେ, ଦେଖଲ ତ। ମୁଇଁ କେନ୍ କେନ୍ ଜାଗାନେ କଥା କହିଛେ ଜାନି ନି ପାରୁଛେ, ଆଜି ହରବରରେ କରିଛେ କିନ୍ତୁ ତ ସେଥିଲାଗି। ତ ଫ୍ରେଣ୍ଡସ୍ ମାନେ, ଦେଖା ହେମା ନେକ୍ସଟ ବ୍ଲଗରେ। ଆପଣମାନେ ନେକ୍ସଟ ବ୍ଲଗ ଦେଖବାର୍ ଲାଗି କେହି ବି ନାଇଁ ଭୁଲବେ। ମାଫ କରବେ, ମାର୍ଗଶିର ମାସ ହେଲେ ବି ମୁଇଁ କାର୍ତ୍ତିକ ମାସର ବ୍ଲଗଟା ଦଉଛେ ଆପଣମାନଙ୍କୁ। ଆଉ ନେକ୍ସଟ ବ୍ଲଗ ଆସବା ମୋର କେଦାର ବ୍ରତର ବ୍ଲଗ, ତାରପରେ ଆଉ ନେଇ ନା ବୋଲ ତ ଏନ୍ତା ଗୁଟେ ଦୁଇଟା ଅଛେ ଯେ, ତାରପରେ ମାର୍ଗଶିର ମାସର ମା ଲକ୍ଷ୍ମୀଙ୍କର ପୂଜାର ବ୍ଲଗ ସବୁ ଆସବା। ଆଶା କରୁଛେ ଆପଣମାନଙ୍କୁ ମୋର ଭିଡିଓ ନିଶ୍ଚୟ ଭଲ ଲାଗିଥିବା। ମୋର ଭିଡିଓ ଭଲ ଲାଗିଥିଲେ ନେକ୍ସଟ ଟାଇମ୍ କହୁଛେ, ଲାଇକ୍, ସେୟାର, ସବସ୍କ୍ରାଇବ କରବା ଲାଗି କେହି ବି ନାଇଁ ଭୁଲବେ। ରହିଲି, ଦେଖା ହେମା। ଓମ୍ ସାଇରାମ।